କରିକିନା ମାଜି ସାରଲ କେଁ? ଖାସ୍ ଆମକେ ହେଲେ ଡାକ ତ, ତମେ ମାଜତ ଆର୍ ଆମେ ଧୁଇତୁ, କେନ୍ତା ଭଲ୍ ଲାଗତା। ତମେ ରାନ୍ଧତ ଆର୍ ମୁଇଁ ଖାଇତି। ନେ, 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 ନେ। ତ ମୁଇଁ ରାନ୍ଧତି ଆର୍ ତମେ ମତେ ଖୁଏଇଦେତ। ହେ, ରନ୍ଧା ବଢ଼ା ବନ୍ଦ। ଏଇଟା ବାସିଟା ଖାଏମା ନା। ଏ ଧନ, ଚୁମା ଗୁଟେ ଦିଅ ନି। କାଣା? ତମର ଦଦା ହେଲା ନା? ଯେ କାଁ ହେଲା? କଲେ କଲେ ଗୁଟେ ଦିଅ ନୁ। Hello, hello, hello. କନିଆ କାଟିଦେଲା ଫୋନ୍ କି? ଏ ଶଲା କେତେ କାଜି ଟେନସନ୍ ଲାଗ୍ସି ବୋ। ସର ଚୁମା ଦେଲା ବେଲେ ଗୁଟେ ଡିଷ୍ଟର୍ବ କରସି। ଫୋନ୍ ଲଗାଲେ ଯେ କଥା ମାନନି। ଚଲ। ଚଲ, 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 ଚଲ। 5 ମିନିଟ୍ ଯଦି କଲ୍ ବେକ୍ ନାଇଁ କଲା ବଲେ କନିଆ ନେ ଆର୍ କଥା ନୁହେଁ ନା। ଚୁମା ଗୁଟେ ମାଗନି ଯେ ତାର୍ ଦଦାର୍ ନା ଧରାଲା। ଖୁବ୍ ବାସି ବୋ ୟାର୍, ମାନେ ଖୁବ୍ ବାସି। ଇ ତମର୍ ସାଙ୍ଗେ ଫେର୍ ଏନ୍ତା ହେଇଛେ କେଁ? ଏ, ନାଇଁ ହେଇଥିବା ବୋ। ମୋର୍ କଲଜା ଖର୍ ଖର୍ ହେଇଗଲା ନା। ବାଃ, ନି ହେବା, ନି ହେବା। ଦୁନିଆ 5 ମିନିଟ୍ ନୁ 10 ମିନିଟ୍ ହେଇଗଲା ନା, ଆଜି ଫୋନ୍ ନାଇଁ ଲଗାଲେ ଆର୍ କଥା ଖାନି ହୁଏ ନା, ଆଚ୍ଛା ନି ନେ। କାଣା ଦେଖ ରେ? ଇ ଶଲେ ଛୁଆମାନେ ବି ସବୁ ଦେଖି ପକାସନ୍। ଭାଗ ଭାଇ ନୁ, ଭାଗ, ଭାଗ ଚାଲ। କାଇଁ କହା କହି କଲା ବୋଲେ ନାଇଁ ଛାଡ଼ି ଦେବ। ହଁ। ଇ ଶଲେ ଛୁଆମାନେ ମୋର୍ ଇଜ୍ଜତ ବୁଡ଼େଇ ଦେବେ ପୁରା ବୋ। ଏବେ ଗାଁ ସାରା ସବକେ କହିଦେବା ଯେ। ଏ, କୁହା କି କରବ ନି ଦେଖ, ଘରକେ ସବକେ ପିଟମି। ଛାଡ଼। ମୋର୍ ଦୋସ୍ତ, ତୁଇ ମତେ ଧୋକା ଦେଇଦେଲୁ। ଏକଲା ଏକଲା ଗଲୁ ଆର୍ ଦେଶୀ ପେଜ୍ ମାରି ଦେଇଛୁ ଆର୍ ପଡ଼ିଛୁ ଏନେ। ହେ, ବେଡ଼ାଟା କେ ବୋ, ମୁଇଁ ଦେଶୀ ପେଜ୍ ପିସି ଭାଇ, ପିସି କେ। କାଁ ବୋଇଲୁ? ଦେଶୀଟା ନାଇଁ ପିଉ? ନା ସେ ଘୁଡ଼ା ଚାପ୍ କେନ୍ ମାରସି ରେ? ଦେଶୀଟା ନାଇଁ ପିଇ, ଘୁଡ଼ା ମଦୁଆ ନହେଲେ ତ। ଏକଲା ପିକରି ଝୁଡ଼ିଛେ ଏଇନେ। ନାଇଁ ବୋ ଦୋସ୍ତ, ହେନ୍ତା ନାଇଁ ସେ। ମୋର୍ କନିଆକେ ଚୁମାଟେ ମାଗନି ଯେ, ତାର୍ ଦଦା ଆଏଲା ବଏଲା ଆର୍ ଫୋନ୍ କାଟିଦେଲା, କାଁ କରବୁ? ପହଲା ଉଠ ତାହେଲେ ତୁଇ, ଉଠ, ଉଠ। ମୋର୍ ଦୋସ୍ତ, ତୁଇ ଏକଲା ଏକଲା ଦେଶୀ ପେଜ୍ ପିଇଲୁ ଯେ ମତେ ଦୁଃଖ ନି ଲାଗବାର୍ ବୋ? ଦୁଃଖ ତ ଖୁବ୍ ଲାଗୁଛେ ବୋ। ଦୁଃଖ ନି ଲାଗବାର୍ ବୋ? ହେଲେ ତୁଇ ତୋର୍ ବିହା ବେଲେ ନି ଡାକଲୁ ମତେ, କାର୍ଡ ଗୁଟେ ବି ନି ଦେଲୁ ମତେ। ତୁଇ କାଣା ଭାବଲୁ? ମୁଇଁ ତୋର୍ ବିହା ଦିନେ ସବୁ ମଟନ୍ ଖାଇ ଦେଇଥିଲି କେଁ? ଠିକ୍ ହେ ଭାବୁଥିଲି ସବୁ ମଟନ୍ ଖାଇ ଦେଇଥିଲି। ନାଇଁ ଖାଇଥିଲି ମଟନ୍, ତୋର୍ ମଟନ୍ ଛି ବି ନି ଥିତି ତ। ତୁଇ ଡାକବାର୍ କଥା ବୋ। ଏ, ମୁଇଁ କେବେ ବିହା ହେଇନି ବୋ। ଆମର୍ ଗାଁନ ଅଛୁ, ତୁଇ ସୋର୍ ନି ପାଉଛୁ, ଶଲା ହଗଲେ ମୁତଲେ ସାଙ୍ଗେ ଯାଉଛୁ ଆର୍ ବିହା ହେଲାଟା ତୁଇ ସୋର୍ ନି ପାଇବୁ। ଇଟା ତ ସତ୍ କଥା, ସାଙ୍ଗେ ତ ଅଛାନ। ହେଲେ ଇ ତୁଇ କୁନିଆ ସେ କାଏ କହୁଥିଲୁ ବୋ? ମୁଇଁ ଭାବଲି ବିହା ହେଲୁନ ବୋଲୁଥିଲି। ଟ୍ୟାଲେଣ୍ଟେଡ୍ ଅଛି, ହେଥିର୍ ଲାଗି ମୁଇଁ ମୋର୍ ଜିଏଫ୍ ସାଙ୍ଗେ ଚୁମା ଦେବାଟା ପ୍ରାକ୍ଟିସ୍ କରିଥିଲି, ପ୍ରାକ୍ଟିସ୍। କିସ୍ ଦିଉଛେ ନା ପୁରା। କି ଦେମି। କତେ ଭଲ୍ କଥା କହୁଛେ ମୋର୍ ସାଙ୍ଗ। ଟିକେ ଜୋର ଛାଡ଼ ଆରୁ ଖାଲି ପଇସା କମା, ପଇସା। ଆଜି କିନା ପଇସାର ଭ୍ୟାଲୁ ଅଛି, ଟୁକେଲ୍ ମାନଙ୍କର କିଛି ଭ୍ୟାଲୁ ନାଇଁ। ଆଜି ଅଛି ମାନେ କାଲକେ ନାଇନ। ଯଦି ପଇସା କମେଇଥିବ ବୋଲେ କିନି, ପଇସା ସବୁବେଳେ ତୋର ସାଙ୍ଗେ ଥିବ। ହେଥିର୍ ଲାଗି ପଇସା କମା, ପଇସା କମା। ହେ ବୋ, ତୁମି ଗୁଟେ କଥା ବୁଝି ନି ପାରଛେଁ ଯେ। ମୁଇଁ ତ ସବୁ କଥା ବୁଝି ନି ପାରବାର୍ ବୋ। ଯେ ପଇସା କମାମି କି ବଢ଼ାମି, ଆର୍ ଗୁଟେ କଥା ବୁଝି ନି ପାରନି। ଯେ ମତେ ପଇସା କମା, ପଇସା କମା ବୋଲି କାଁ କରି କହୁଛୁ ତୁଇ? ତତେ କାଣା ଲାଗୁଛେ? ମୁଇଁ ତତେ ପଇସା କମା ବୋଲି କାହିଁ କହୁଥିମି? ହାଁ? ତୋର୍ ଲାଗି କହୁଛେଁ ରେ ଦୋସ୍ତ, ତୋର୍ ଲାଗି କହୁଛେଁ। ତୁଇ ପଇସା କମାବୁ, ତୁଇ ରଖବୁ। ସକ୍ସେସ୍ ହେବୁ ପୁରା, ବହୁତ ପଇସା କମାତେ, ବହୁତ ପଇସା କମା। ବହୁତ ପଇସା କମାଲେ ନା, ମୁଇଁ ତତେ ବହୁତ ଉଧାର ମାଗମି, ବହୁତ ଉଧାର ମାଗମି ତତେ। ହେଲେ କମାବୁ ପଇସା, ଇ ବେକାର ଟାଇମ୍ ୱେଷ୍ଟ କେନା କରୁଛୁ? ମୁଇଁ ତତେ ଉଧାର ମାଗବାର ଅଛେ, ପଇସା କମା ତୁଇ। ତୁଇ ହେଥିର୍ ଲାଗି ମତେ ଜ୍ଞାନ ଦଉଛୁ କେଁ? ଶଲା ଚାଲି। ନାଇଁ, ନାଇଁ, ମତେ କେତେ ବରଷ ଅଛି ବେ? 18 ବରଷ ପଛେ ମୁଇଁ ଟୁକେଲ୍ ଗୁଟେ ସେଟିଂ କରିଛେଁ। ସେଟାକେ ଫେର୍ ତୁଇ ବ୍ରେକଅପ୍ କରବାର୍ ଲାଗି ଚାହୁଁଛୁ? ନୂଆ ଭଙ୍ଗା ଜ୍ଞାନ ଦଉଛେ ଏଇନେ। ଜାନି ପକାଲା ଶଲା। Run. ମତେ ଭଙ୍ଗା ଜ୍ଞାନ ଦଉଥିଲା ଆର୍ ମୋରଟା ବ୍ରେକଅପ୍ କରିଥିଲା ଆର୍ ମତେ ପଇସା କମା ବୋଲୁଥିଲା। ତ ସାଙ୍ଗମାନେ, ତମେ ଏନ୍ତା ଭଙ୍ଗା ଜ୍ଞାନ ଦଉ ମାନନୁ ଦୂରେ ରହେବ। ତ ଗାଇସ୍, ଯଦି ତମର ସାଙ୍ଗମାନେ ତମକେ ଏନ୍ତା ଜ୍ଞାନ ଦଉଛନ୍ କି ଟୁକେଲ୍ ଚକର୍ ଛାଡ଼ ଆରୁ ପଇସା କମା, ମୋର୍ ଦୋସ୍ତ, ପଇସା କମା, ପଇସା କମା ବୋଲୁଛନ୍ ବୋଇଲେ କିନି, ତାକର କଥା ନାଇଁ ମାନବ। ତମେ ଯଦି ପଇସା ପୁସି କମେଇ ଗଲ ବୋଲେ ତମକେ ଉଧାର ମାଗବେ ସେମାନେ। ହଁ, ଉଧାର ମାଗବେ। ଆରୁ ଆମର୍ ଭିଡିଓ କେନ୍ତା ଲାଗଲା କମେଣ୍ଟ ନେ ଜରୁର କହେବ, ଆର୍ ଭଲ୍ ଲାଗଲା ଲାଇକ୍ କରବ, ଆର୍ ସବସ୍କ୍ରାଇବ୍ କେ ନାଇଁ ଭୁଲବ, ହଁ, ଆର୍ ଘଣ୍ଟି ଠନ୍ ଠନେଇ ଦେବ। ଓକେ ଗାଇସ୍, ଆର୍ ଲୋକକେ ଭଙ୍ଗା ଜ୍ଞାନ ଦେବାର ବନ୍ଦ କର।